ପ୍ରେମିକର ଘର ସାମ୍ନାରେ ପ୍ରେମିକାର ଧାରଣା, ଆତ୍ମହତ୍ୟା ଧମକ। ବଲାଙ୍ଗୀର ସହରରେ ପ୍ରେମିକ ପ୍ରେମିକାର ମାମୁଁ ଘରର ତିନି ଜଣ ଲୋକଙ୍କୁ ବନ୍ଧୁକ ମୁନରେ ବନ୍ଧକ ରଖିଥିବାର 3 ଦିନ ନ ପୂରୁଣୁ ଆଉ ଏକ ଚାଞ୍ଚଲ୍ୟକର ଘଟଣା ଦେଖିବାକୁ ମିଳିଛି। ଲୁଇସିଆଁ ଥାନା ଆଗଲପୁର ବ୍ଲକ ଉପରବାହାଲ ପଞ୍ଚାୟତର କଲାସହର ଗ୍ରାମର ପିଣ୍ଟୁ ଚନ୍ଦନ ଓ ପ୍ରମୋଦିନୀ ନାଗଙ୍କ ମଧ୍ୟରେ ପ୍ରେମ ସମ୍ପର୍କ ଗଢ଼ି ଉଠିଥିଲା। ଗତ 8 ମାସ ତଳେ ଉଭୟ ପ୍ରେମୀ ଯୁଗଳ ଗାଁରୁ ଫେରାର ହୋଇଯାଇଥିଲେ। 8 ମାସ ଧରି ଉଭୟ ଅନୁଗୁଳ ଓ ବେଲପାହାଡ଼ରେ ରହି ଆସୁଥିଲେ। ହେଲେ କିଛି ଦିନ ତଳେ ପ୍ରେମିକାକୁ ଛାଡ଼ି ଦେଇ ପ୍ରେମିକ କୁଆଡ଼େ ଫେରାର ହୋଇଯାଇଛି। ସେପଟେ ପ୍ରେମିକା ପୁଲିସ ଠାରୁ କୌଣସି ନ୍ୟାୟ ନ ପାଇବାରୁ ଆଜି ପ୍ରେମିକର ଘର ସାମ୍ନାରେ କିରୋସିନ ଧରି ଆତ୍ମହତ୍ୟା କରିବାର ଚେତାବନୀ ଦେଇ ଘର ସାମ୍ନାରେ ବସି ରହିଛି। ସେପଟେ ସାଲେଭଟା ପୁଲିସକୁ ଫୋନ ଯୋଗେ ଯୋଗାଯୋଗ କରିବାରୁ ସେ କହିଛନ୍ତି, ତଦନ୍ତ ଚାଲିଛି, ଏବେ ବି ଅଭିଯୁକ୍ତ ଫେରାର ଅଛି। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋ ନାଁ ପ୍ରମୋଦିନୀ। ଆପଣ କାଁ ହେଲା ଯେ ଏଇନା ଆସିକି ବସିଛନ୍? ମୁଇଁ ଯାହାର ଘରକେ ଆସିକରି ବସିଛେଁ, ତାଙ୍କର ଘରର ପୁଅ ସାଙ୍ଗେ ମୋର୍ ଲଭ୍ ରିଲେସନ୍ ଥିଲା। ଆଉ ସେ ମତେ ଭାଗବାର୍ ଲାଗି କହେଲା, 3-4 ବରଷ ତକ୍ ମୋର୍ ସାଙ୍ଗେ କଥାବାର୍ତ୍ତା ଲାଗଲା। ଆଉ ମୁଇଁ ତାହାକେ ବହୁତ ଥର ବ୍ରେକ୍ ବି ଦେଇଛେଁ, ସେ ଅଦର କାଷ୍ଟ, ମୁଇଁ ବି ଅଦର କାଷ୍ଟ, ବାକି ସେ ନାଇଁ ମାନଲା। ଜାଣା ହେବା ହେବା, ଯୋଉ କୋନୋ କହେଲା, ମୁଇଁ ନାହେଲେ ସୁସାଇଡ୍ କରମି କହେଲା। ତ ତାହେଲେ ମୁଇଁ ପଲେଇଛେଁ ଗଲା ବର୍ଷ ଜୁନ୍ ମାସର, ନାଇଁ, ଜୁଲାଇ ମାସର 9 ତାରିଖ ରାତିରେ ପଲେଇଛେଁ 2020ରେ। ଆଉ ମୁଇଁ ପଲାଲା ପରେ ତାର ପୂର୍ବ ଦିନ 10 ତାରିଖ ମୋର୍ ବାପା ଘରେ ଯାଇଥିଲେ ଫାଣ୍ଡିକେ। ସାଲେଭଟା ଫାଣ୍ଡିରେ କେସ୍ ଦିଆ ହେଇଛେ, ଏଫଆଇଆର୍ ଦିଆ ହେଇଛେ। ଆଉ ସେ ଏଫଆଇଆର୍ ପରେ ତ 4 ମାସ ପରେ ଆମେ ହେଟା ପଲାଲା ପରେ ଆମେ ଅନୁଗୁଳରେ ଥିଲୁ। ଅନୁଗୁଳରେ ଥାଇକରି ସେନେ ମନ୍ଦିର ବିହା ବି ହେଇଛୁ, ମନ୍ଦିର ବିହା ହେବାର୍ ଲାଗି କହେଲା, ମନ୍ଦିର ବିହା ବି ହେଇଛୁ ସେନେ, ବାକି ଫଟୋ ଟିକେ ନିନ। ଆଉ ମନ୍ଦିର ବିହା ହେଲା ପରେ ଆସିକରି ଆମେ ଆଠମଲ୍ଲିକରୁ ସିଧା ବେଲପାହାଡ଼ ପଲେଇଥିଲୁ। ହେନେ 5-6 ମାସ ରହିଛୁ। 5-6 ମାସ ରହିଲା ପରେ ସେ ମତେ ଛାଡ଼ିକରି ପଲେଇ ଆସିଛି। ହେ ଟାଇମ୍ରେ ମୋର୍ ଦେହେ ପ୍ରେଗନେନ୍ସି ଥିଲା, 3 ମାସ ଚାଲୁଥିଲା। ଆଉ ସନ୍ଧ୍ୟା ଟାଇମ୍ରେ ସେ ପଲେଇଛନ୍ ଷ୍ଟେସନ୍ ଯିବାର ବାହାନା ନେଇକରି। ଆଉ ତାପରେ 2 ଦିନ, ମୁଇଁ ଦିନେ ପରେ ମୋର୍ ମା ବାପାଙ୍କୁ ଖବର କରିଛେଁ, ସେମାନେ ମତେ ନେଇଯାଇଥିଲେ। ବାକି କେସ୍ କରାହେଇଛେ ସାଲେଭଟା, ଲୋଇସିଙ୍ଗାନେ କେସ୍ କରାହେଇଛେ। ଓଏସସି ମ୍ୟାଡ଼ାମ୍ ତ କହେଲେ କି ଯେ ତୋର୍ ତ କେସ୍ କରାହେଇଛେ, ଆମେ ଖୋଜାଖୋଜି କରମୁ। ଆଉ ମତେ ଟେଷ୍ଟ ପତର ବି କରାହେଇଛେ, ଯାହା ଯାହା ଟେଷ୍ଟ କରବାର୍ କଥା, ପ୍ରେଗନେନ୍ସିର ଯାହା ଯାହା ଟେଷ୍ଟ କରବାର୍ କଥା ସବୁ କେସ୍ ବି, ମାନେ କେସ୍ର ଲାଗି ଟେଷ୍ଟ ହେବାର୍କେ ପଡ଼ବା କହେଲେ ତ ହଁ କହେଲି। ମତେ ଯେତେ ଯାହା ଯାହା ଟେଷ୍ଟ କରବାର୍ କଥା ସବୁ ତାର୍ ଦେଇଛନ୍। ବଲାଙ୍ଗୀର ଗଭର୍ଣ୍ଣମେଣ୍ଟ ହସ୍ପିଟାଲ ବି ନେଇଛନ୍, ଲୋଇସିଙ୍ଗାରେ ବି ଟେଷ୍ଟ ହେଇଛେ। ଆଜି ଆପଣ କାଁ ହେଲା ବସିଛନ୍? ମାନେ ହେତ୍କି ତ ଗଲା ପରେ ବି କେହି ନାଇଁ ଶୁନଲେ, ନା ଓଏସସି ଶୁନଲା, ନା ଆଇସି ଶୁନଲା, ନା ଡିଏସପି, ନା ଏସପି। ତାପରେ ନେକ୍ସଟ ମୁଇଁ ମାର୍ଚ୍ଚ ମାସେ ଫେର୍ ମୁଇଁ ଦେଇଥିଲି, ମାନେ ଆପ୍ଲିକେସନ୍ ମାନେ ଲିଖି ଲିଖି ମହିଳା କମିଶନକେ ଦିଆ ହେଇଥିଲା, ଏସପି ନିକେ ଦିଆ ହେଇଥିଲା। କେହି ନାଇଁ ଶୁନଲେ ବୋଲେ ଆଜି? କେହି ନାଇଁ ଶୁନଲେ। ତାପରେ ଚିଫ୍ ମିନିଷ୍ଟରକେ ବି ଦିଆ ହେଇଥିଲା, ଆଉ କଲେକ୍ଟରକେ ବି ଦିଆ ହେଇଥିଲା, କେହି ମୋର୍ ଥିର ଲେଟର ରିପ୍ଲାଏ ନାଇଁ ଦେଇ। ତ ସେଇଥିର୍ ଲାଗି ମୁଇଁ ଡିଏସପି ସାର୍ ନିକେ ବି କାଲି ପରଦିନ ଯାଇଛେଁ। ତାପରେ ସଖୀ ସଂଗଠନକେ ବି ଯାଇଥିଲି ବଲାଙ୍ଗୀରର, ତ କେହି ମୋର୍ କଥାକେ ଧ୍ୟାନ ହିଁ ନାଇଁ ଦେବା, ଖାଲି ଟାଇମ୍ କହଲୁଛନ୍। ସେଥିଲାଗି। ହଁ। ଆପଣ କିରୋସିନ ଧରିଛନ୍, ମାଚିସ୍ ରଖିଛନ୍, ଇ ପୁରା କାଣା? ସୁସାଇଡ୍ କରବାର୍ ଲାଗି। ଆମର୍ ପାଖେ କିଛି ହିଁ ନାଇନ, ଆର୍ କିଛି ବୟାନ ନାଇନ। ବାଧ୍ୟ ହେଇ ଘର, ଜବ୍ ତକ୍ ପିଣ୍ଟୁ ଚନ୍ଦନକେ ନି ଆନବେ ଏ ଜାଗାରେ, ମତେ ନ୍ୟାୟ ପ୍ରଦାନ ନି ହେବା, ମତେ ୱାଇଫର ମାନେ ନି ରଖବା, ମର୍ଯ୍ୟାଦା ନି ଦେବା, ମୁଇଁ ତବ୍ ତକ୍ ଏରିଆ ନି ଯାଏ, ଘରୁ ନି ଯାଏ, ବାଧ୍ୟ ସୁସାଇଡ୍ କରମି। ମୁଇଁ ଆଉ କିଛି ନି ଚାହେବା, ମତେ ଖାଲି ନ୍ୟାୟ ମିଲୁ। କେହି ଡିଏସପି, ଏସପି, କେହି ମୋର୍ କଥାକେ ଶୁନବାର୍ ନି, ଧ୍ୟାନ ହିଁ ନି ଦେବାର୍, ଖାଲି ମାନେ ଅର୍ଥ ବଲ ଦେଖଉଛନ୍। ଏକଲା ଗୁଟେ ଘରେ ଯାଇକରି ବସିଛେ ଫୋନ୍ ଧରି, କାଁ ହେଇଛେ? ନା ଆଜ୍ଞା, ସେଟା ସେ ପିଣ୍ଟୁ ଚନ୍ଦନ ଯାଇକରି ଯାଇଥିଲା 4-5 ମାସ ହେଇଗଲା ଯେ ସେନ ରହିଲେ 4-5 ମାସ, ଆରୁ ସେ ଛାଡ଼ିକି ଫେରାର ହେଇଯାଇଛେ। ମୋର୍ ଝି ଆର୍ ଯାଇକରି ସେ ପିଣ୍ଟୁ ଚନ୍ଦନ ଘର ନନି ଗାଁ ଆତ୍ମହତ୍ୟା କରି। କିରୋସିନ ଧରିକି ବସିଛେ। ପୁଲିସ ବାଲାକୁ କହିଛ? ପୁଲିସ ବାଲେ ଆଜ୍ଞା ସେଠୁ ଯାଇ ତ ଥାନା ପୁଲିସ ତ ସବୁ ସରିଗଲା, କିଏ ବାହାରି। ସାଲେଭଟା କଲୁ ଥାନା, ସାଲେଭଟିଆ ନି ଶୁନଲେ, ଲୋଇସିଙ୍ଗା କଲୁ। ମ୍ୟାଡ଼ାମ୍ ମାନେ ମୋର୍ ଝିକେ ବହୁତ କରକୋଚ କଲେ, ରିପୋର୍ଟ ଫିପୋର୍ଟ ବି ନାଇଁ ଦେଲେ ଆଜ୍ଞା। ମୋର୍ ଝି କେନ୍ ବୋଲି ମୁଇଁ ରହେମି ବୋଲିକରି ଇଟା ତମକୁ ମାନକୁ ଡକାଲି। ତମର ଯେ କିରୋସିନ ଧରିକରି ବସିଛେ, ଏନେ କାଣା? ହଁ, କିରୋସିନ ଧରିକରି ବସିଛେ, ଜୀବନ ହତ୍ୟା କରିଦେମି ବୋଲିକି। ଡିଏସପି ଆଜ୍ଞା ମାନେ ବି ନାଇଁ ଶୁନଲେ, ଖାଲି ତମେ 5-6 ଲକ୍ଷ ଟଙ୍କା ପାଇବ, ତମେ କାଣା ହଉଛେ, ହେ ପୁଅ ଯେବେ ହେଲେ ଆସ୍ବା ବୋଲିକରି ତାହାକୁ ଖାଲି କହୁଛନ୍। ତୁମେ ଏବେ କାଣା ଚାହୁଁଛ? ଯେ ଆମେ ଚାହୁଁଛୁ ସେ ଆସୁ ଆର୍ ଜାଣା ହେଲେ ଶୁନେଇ ଦଉ ସେନ ବୋଲିକି। ସେ କାଇଁ ଲୁକି କରିଥିବେ, କିଲର ହେଇଯିବ। ଆଗଲପୁରରୁ ଦେବାଶିଷ ପ୍ରଧାନଙ୍କ ରିପୋର୍ଟ, ଓଡ଼ିଶା ହାଇଲାଇଟ୍।